ଯେ ଥରେ ଭଜିଛେ। ଏ ମାନା କେ ଯେ ଥରେ ଭଜିଛେ। ପଚାରେ ଶୁଇ ଆମକୁ ସୁଖାରେ ଶୁଏ ଗୋ, ଛୋଟ୍ ଦିନୁ ବଡ଼ କରିଛେ। କଞ୍ଚାରେ ଶୁଇ ଆମକୁ ସୁଖାରେ ଶୁଏ ଗୋ, ଛୋଟ୍ ଦିନୁ। ରହ ତ ରେ। ରହ ତ ବୋ। ବୁଢ଼ାଟେ ହେଲୁ ନ ତୁଇ, କେଡ଼େ କିସମେ ଧପଡ଼ଉଛୁ? କାଁ ବୋଲିକରି ବୁଢ଼ା ବୋଲୁଛୁ ଯେ ତୁଇ? ଦେଖ ହୋ ଆଜ୍ଞା ମାନେ, ବାଲ୍ କଲର କରି କରି ଚଲୁଛେ, ଫେନ୍ ଧପଡ଼ଉଛେ। ଆଜ୍ଞା ଦେଖ, ମୋର୍ ତିନିଟା ପିଲା। ହଁ। ଏକ ନମ୍ବର ସେଟା ତୁମର ଅଞ୍ଚଳ କେ ନାତି ଆସି ମୋର୍ ସାଙ୍ଗେ, ଦୁହି ବାପ ସେଟା ହଉଥିନୁ ଯେ ତାହାକେ ସବେ ଜାନିଛ। ତାର୍ ନାଁ ମନୋଜ ହେ। ହଁ, ହଁ। ନୂଆଗାଁ କେ ଆଇଥିନୁ ବୋଲ। ନୂଆଗାଁ କେ ଆଇଥିନୁ। ହଁ, ଜୁହାର ଆଜ୍ଞା। ତ ଏଇଟା ମଝିଆ ପିଲା ହେ। ଇଏ 2 ବର୍ଷ ହେଲା ବାହାରିଛି। ତାକେ ବହରେଇଛେ ବଲ ତ। ହଏ ରେ, ମୁଇଁ ତ କହିଛି, ଅଛେ ତେଲକୁ ଇଏ ରଡ଼ି ମରୁଛୁ ସେଟା। ମୁଇଁ ଜଲଦି ମରସି ଯେ ମୋର୍ ପଛେ ନାମ କରବୁ ତୁଇ। ଇଥି ପିଲା ତିଆକୁ। ନାଇଁ, ନାଇଁ। ମୋର୍ ତନେ ଗୋ ବୁଆ, ମୋର୍। ତ ମା ବଲବାର୍ ଲୋକଟା। ହଁ। ମହା ଗରିୟନ ହେ। ଗରିୟନ ହେ। କେତେ ନି କେତେ? ବହୁତ। MOTHER, ମଦର। ହଁ, ହଁ। M କେ ଖାଲି ଟିକେ ସାଇଡ ମାରିଦେବୁ ବୋଇଲେ ସବୁ ଅଦର। ଅଦର ବୋଇଲା। ମା କେ ଛାଡ଼ିଦେଲେ ସବୁ ଅଦର ବୋଇଲା। ସାଇଡଟା। ହେଲା ପିଲା? ହଁ ବା। ହଁ, ତ ସେ ମା କେ। ହଁ। ଯେ ନି ଚିହ୍ନି ପିଲା। ହଁ। ସାତ ପୁରଖା ତକ୍ ତାହାକେ ଆର୍ କିହେ ନି ଚିହ୍ନି ନ ବାଲା। ନାଇଁ ପାରେ। ସେଥିଲାଗି କହେଲା ପିଲା। ହଁ। ମନ ଯେନେ ପାପାର ମା ଯେନେ ବାପ। ବାପ। ଥରେ ଭଜିଛେ। ଏ ମନ କେତେ ଥରେ ଭଜିଛେ। ଆରେ କଚାଡ଼େ ଶୁଇ ଆମକୁ ସୁଖାଡ଼େ ଶୁଏ ଗୋ, ଛୋଟ ଠାନୁ ବଡ଼ କରିଛେ। କଚାଡ଼େ ଶୁଇ ଆମକୁ ସୁଖାଡ଼େ ଶୁଏ ଗୋ, ଛୋଟ ଠାନୁ କେତେ ଥରେ ଧରିଛେ। ଏନ୍ତା ବତଲିଆ କୁଟ ଯେ ନିକେ, ଗୋଏଡ଼ ଅଲଗା ଆର୍ ମୁଡ ଅଲଗା ହଉ। ଧରି କରି ନି ରଖାବୁ। ହେନ୍ତା ହେ। ଇହାକୁ ଗାସି ହୋ ସମଧି। କାଇଁ ହରବରଉଛୁ ହେଲା? ଏ ଯେନ୍ ଦିନୁ ଜନମ ହେଲି, ଧରତି ମାର୍ କୁଲେ ବଢ଼ିଲି। ଧରତି ମାର୍ କୁଲେ। ସୁଖାରେ ଶୁଇ ଆମକୁ ସୁଖାରେ ଶୁଏ ଗୋ, ଛୋଟ ଦିନୁ ବଡ଼ କରି। ସବକର୍ ଦ୍ୱାରା କାମ ନି ହୁଏ ଗା ବାବୁ। ଗାନାର ଗୁଟେ ଗୀତର ଯେ ଲହର ହେ ବଏଲା। ଝିଅର ଯେ କହର ବଏଲା। ନାଚବାର ଗୁଟେ ଠାର ଅଛେ। ହେ ବୋ। ଯାର ନଙ୍ଗଲ ବତର ଥିସି ପିଲା। ହଁ। ଆଠୁ କୁତା ଦେଇକରି ଆରାମ ସେ ତି ଜଘ ବି ପାଗଳି ମାରୁଥିବୁ ବଏଲେ ବି ହେ ନଙ୍ଗଲ ଇଆଡ଼ ସିଆଡ଼ ନି ହୁଏ। ଦରଦରା ତେଲ, ଦରଦରା ତେଲ ଜୁଥୁବା। ଆର୍ ଗତିଆ ଘର ତ ହଲ ଫାନି ହେଇଛେ ବୋଲୁ, ଆର୍ ଟିପି ନଙ୍ଗଲ ଯୋଉ ଆର୍ ତାକୁ ଲଗେଇ ଦେଇଛୁ ବଏଲେ, ସିରଲେ ହେଇକି ଜୁଥୁବା। ଆଚ୍ଛା, ମାନେ। କେ ଯେ ଥରେ ଭଜିଛେ, ହାୟ ରେ ମାର୍ ନା, କେ ଯେ ଥରେ ଭଜିଛେ। ହେଥିର୍ଲାଗି ବଡ଼ ବୁନ୍ଧିଆ ବଲଦ ଥରେ ଧରିଛେ। ଏ ମାନା କେ ଯେ। ଦରକାର ବୋଲି କରି। ହେ ଦେଖ, ପହେଲା ଖେନେ ଯେ ମୁଇଁ ଥିଲେ ତେଲ ତୁଲା ପେରମି ବୋଲସୁ ତୁଇ ତ। ହଏ। ଥାଇ ଦେ ତୋର ତେଲ ପେରା। ହଁ। ପଡ଼ାର ସମ୍ମାନ ରଖି। ହଁ, ହଁ। ମାନେ ଅନେକ ଦାତା ହେଇଗଲେ ନ ପିଲା। ହଁ, ପିଲା। ତ ମା କରମ ସାଙ୍ଗେ ମଙ୍ଗଳ ରଖିଥାନ୍ତୁ। ବଡ଼ ଆନନ୍ଦ। ହରି ହରି ବୋଲ। ମନରେ କିଛି କଳ୍ପନା ଅଛି, ପ୍ରଭୁ ପୂର୍ଣ୍ଣ କରନ୍ତୁ।